ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା ଟିକେ ଫୁଲ୍ ୱାଚ୍ କରୁନ୍ ଆଉ ଆପଣମାନେ ଟିକେ ସପୋର୍ଟ କରୁନ୍, ତ ତେନେ ଯାଇକିରି ମୋର୍ ଚ୍ୟାନେଲ୍ଟା ଆଗକେ ବଢ଼ି ପାରବା। ତ ଇଟା ଦେଖୁନ୍, ଟାଇମ୍ ହେଲାନ 12 କି 12:30 ବାଜଲାନ, ଆଉ ରନ୍ଧା ରନ୍ଧି ସରଲା ଯାଇକିରି ମୁଇଁ ଇନକେ ଟିକେ ସିଲେଇ ଆଏସି। ତ ଅଛନ୍ ନିକେ ରାନ୍ଧବାର୍ ଲାଗି, ଫେର୍ ବି ସେମାନେ ଡକା କା କରୁଥିସନ୍ କିନି, ପଚରା ଉଚରା, ତ ହେଥିର୍ ଲାଗି, ଆଜି ନାଇଁ ସେ ସବୁଦିନ ଏକା ଏଟା, ତ ହେଥିର୍ ଲାଗି ମୁଇଁ ଟିକେ ସେନେ ରହିଯାଏସି, ଅଧା ହାତିଆ ସରଲେ ତାପରେ ଆଏସି। ତ ଆଜି ପୁରା ସରିଗଲାନ। ଆଜିକା ଏକାଦଶୀଟା, ତ ନାନୀ ଘରେ ରୁଟି ବି ତାଙ୍କୁ ବନେଇଦେଲି। ଆଉ ଆସୁଥିଲି, ଫେର୍ କହିଲେ ରୁଟି ଘାଏ ବେଲି ଦେ ବୋଲିକି, ତ ହେନ୍ତା କାମ୍ ମାନେ ତାମାନେ ଛିଟକିଆ ମିଟକିଆଟା। ତ ରୁଟି ଘାଏ ବେଲି ଦେଲି ସେମାନଙ୍କୁ, ଆଉ ସେମାନେ ସେକୁଛନ୍, ତାପରେ ଏଇଟା ମୁଇଁ ସିଲେଇ ହେଇଛେଁ। ତ କାଲିକା ତକ୍ ମୁଇଁ କଟିଂ ସେୟାର କଲି ଆପଣମାନଙ୍କର ସାଙ୍ଗେ, ଯେନ୍ତା କି ଗୁଟେ ବ୍ଲାଉଜ୍ ପିସ୍ରେ ସେମିଜ୍ଟା ସିଲାମା। ତ ସେମିଜ୍ ବି ନାଇଁ କେଁ ହେଇ ପ୍ରକାରନ ବ୍ଲାଉଜ୍ର, ଖାକି ବ୍ଲାଉଜ୍ ବାଗିଟା। ତ ଖାଲି ହାତ୍ ଲଗାବା ଥିସି ବ୍ଲାଉଜ୍ରେ, ଏଇଟା ଯେ ଖାକି ବ୍ଲାଉଜ୍ ଯେନ୍ମାନେ ପିନ୍ଧୁଛନ୍, ଆଗର୍ ଲୋକ୍ ମାନେ ପିନ୍ଧୁଛନ୍ ନାଇଁ କେଁ, ଯାହାର ଅଭ୍ୟାସ ଅଛି। ନାଇଁ ତ ଏବେ ଘିନୁଆଟା ମାନେ ବି ବହୁତ୍ ସୁନ୍ଦର୍ ସୁନ୍ଦର୍ଟା ମାନେ ମିଲୁଛେ ବି, ଆଉ ଭଲ୍ କପଡ଼ାରେ ବି ମିଲୁଛେ। ଆଗୁ ଯେ ଗାଁ ମାନକୁ ଯେନ୍ ନଉଥିଲେ ନାଇଁ କେଁ, ହେ କପଡ଼ା ମାନେ ଭଲ୍ ନାଇଁ ପଡୁଥାଇ ବି। ତ ଏଇଟା ଦେଖୁନ୍, ମୋର୍ ସିଲାବାରଟା ଷ୍ଟାର୍ଟ ହେଇଗଲା ବେଲକେ ସୂତା ନାଇଁ କେଁ, ଏଇଟା ମୋର୍ ପୁଅକେ ଘିନେ କହିଥିଲି କି ତାହାକେ ଯାରେ ବାବୁ ଗୁଟେ ଲାଇନ୍ ଦେବୁ, ସରିଗଲାନ ବେଲକେ ନାଇଁ କେଁ, ମତେ ଖଇରିଆଟା କଲର୍ଟା ଧୁବଟା ବହୁତ୍ ଦରକାର୍ ପଡ଼୍ସି। କାଏଁ ଦେଲେ ଖଇରିଆ ବ୍ଲାଉଜ୍ ବେଶୀ କରି ପଡ଼୍ସି, ତ ହେଥିର୍ ଲାଗି ମୁଇଁ ଖଇରିଆଟା ରଖିଥିସି। ତ ସରିଗଲା କି ତାହାକେ କହେଲା କି ନାଇଁ କେଁ ସେ ଆନିଛେ, କେନ୍ତା କି ସୂତା ଯଦି ଘିନି ନାଇଁ ଜାନ୍ଲେ ବି ସୂତା ଦୁକାନ୍ ବାଲେ ବି ଠକ୍ସନ୍। ତ ସୂତା ମୁଇଁ ସେନ ଛିଡ଼େଇକରି ଏକା ଆନ୍ସି, ବାକି ଇଟା କାଣା ହେଇଛେ ପୁଟପୁଟିଆ ସୂତା, ଯେନ୍ଟା କି ଟିକେ ମାରବ କି ନାଇଁ ମାରବ, ତାପରେ ଛିଡ଼ି ଯାଉଛେ। ତ ଏଇଟା ଦେଖୁନ୍, ବ୍ୟାକ୍ ସାଇଡ଼୍ର ମୋର୍ ସିଲାବାରଟା ଷ୍ଟାର୍ଟ କରୁଛେଁ ପହେଲା। ଭାବିଲି କି ପଛ୍ ସାଇଡ଼୍ ଆଗୁ ସିଲେଇ ଦେସି ବୋଲିକିରି, ଏଥିରେ ଖାଲି ତଲେ ଗୁଟେ ପଟି ଲଗାବାର୍ ନ ଅଛେ। ତ ଇଟା ବାଟେ ବାଟେ ଥିଲା କିନି ଉପରେ ଉପରେ ତ ହେଇଟା। ତ ଚାଲୁନ୍, ଏନ୍ତା କରି ଇଟା ମୋର୍ ସିଲାସୁଲି ଚାଲିଛେ। ଦେଖୁନ୍, ଗୋଲ୍ ବ୍ୟାକ୍ କରିଛେଁ। ଆଉ ଡ୍ରେସ୍ ମାନକୁ ବି, ଡ୍ରେସ୍ ପିନ୍ଧିବ କିନି, ଡ୍ରେସ୍ ଉପରେ ବି ଦିଶି ଗଲେ ଭଲ୍ ଲାଗେ ନା ବ୍ୟାକ୍ଟା। ତ ହେଥିର୍ ଲାଗି ପୁରା ଏଥିରେ ଛୋଟ୍ ପଟି କରବାର୍ ଅଛେ। ତ ଦେଖସି କେତେ ଦୂର୍ ତକ୍ ତାମାନେ ସିଲେଇ ପାରୁଛେଁ ଯେ। ଯଦି ପୁରା ହେବା ତ ଭଲ୍ କଥା, ଯଦି ନାଇଁ ହେବା ତ ଫେର୍ ଥିବା କି। ତ ଏନ୍ତା ହେସି ଘରେ ନ ସିଲାଲେ ଏନ୍ତା। ଦେଖୁନ୍, ଏଟା ପଚରେ ଉଚରେ କି ସେମାନେ ଯାଉଛନ୍ ବୋଇଲେ ନାଇଁ, ଆମେ ଏଟା କହି କହି କରି କରୁଥିସି। ତ ହେନ୍ତା ନ କଥା ହେସି, କେନ୍ଟା କାଣା, କାଣା ଦରକାର୍ ଥିବା ତ ସେମାନେ ଏନ୍କେ ପଚରି ଆସୁଥିବେ ଆର୍ ମୁଇଁ ଯେ କରୁଥିମି। ତ ଏଟା ଦେଖୁନ୍, ପହେଲା ଭାବିଲି କି ଆଗୁ ତାମାନେ କପ୍କେ ଜଏଣ୍ଟ କରିଦେସି, କଟୋରୀ ବାଲା କପ୍। ଦେଖୁନ୍, ପୁରା ବଡ଼୍ ସାଇଜ୍। ଆଉ ଇଟା ନ ଏନ୍ତା 40 ସାଇଜ୍ର ବ୍ଲାଉଜ୍ ଆସ୍ଲେ ନିକେ ଇଟା ମୁଇଁ ରଖିଥିସି ମାପ୍, ଆଉ ଇଟାକେ ନ କରସି। ତ ଦେଖୁନ୍, ବହୁତ୍ ପୁରା ଫିଟିଂ ତ ହେସି ଭଲ୍ସେ। ହାତ୍ ଲଗାଲେ ଭଲ୍ ଦିଶ୍ସି, ତାର୍ ମାନେ ଫିଟିଂ ଫୁଟୁଙ୍ଗା କରିଦେବ ବୋଇଲେ। ଖାକିଟାକେ ଟିକେ କାଁ ହେସି, ଖାକ୍ ଠାନେ ଟିକେ ଟେକି ହେଇଯାଏସି ଖାକି ବାଲା ବ୍ଲାଉଜ୍। ତ ଦେଖୁନ୍, ଏଇଟା କେନ୍ତା ହେବା ଯେ। ତ ଦେଖୁନ୍, ଆଉ ଏନ୍ତା କରି ମୁଇଁ ଏଇଟା ଲଟକି ଥିଲା ନା, ସେଟାକେ ଉଲ୍ଟିଆ ପୁଲ୍ଟିଆ ଯେନ୍ ହେଇଥିଲା, ହେଟାକେ ମୁଇଁ ସିଧା କରିଦେଉଛେଁ। ଯେତେବେଲେ ବି ବ୍ଲାଉଜ୍ କପଡ଼ାଟା ପକାଲେ ଆମେ ଉଲ୍ଟିଆ ପକଉଛୁ ନା, ତ ସିଲା ବେଲେ ଫେର୍ ଆମକୁ ସିଧା କରବାର୍ ଥିସି, ଯେନ୍ଟା କି ଉଲ୍ଟିଆ ସାଇଡ଼୍ ଭିତରକେ ରହେବା ଆଉ ଉପର ସିଧା ସାଇଡ଼୍ଟା ଫେର୍ ଉପରେ ରହେବା। ତ ହେଥିର୍ ଲାଗି ଏଇଟା ଦେଖିକରି ବି ସିଲାବାର୍କେ ପଡ଼୍ସି। ତ ଏଇଟା ଦେଖୁନ୍, ମୁଇଁ ପହେଲା କଟୋରୀକେ ଜଏନ୍ କରି ଦଉଛେଁ। ଆଉ ଏତେବେଲେ ଦେଖିବ ତୁମେ କାଣା ଏଇଟା ଗୁଟେ ପୁଟପୁଟେ ହଉଛେ କି ଜାନେ, ଓ ମିଲ୍କି ଆସିଥିବା କାଏଁ ସେ। ଆମେ ରଡ଼ି ରଡ଼ି ତାମାନେ କଥା କହିକି ବି ମୁଇଁ ସିଲାସି, ଚେଷ୍ଟା କରସି ଜଲ୍ଦି କରି ଗୁଟେ ହେଲେ ବ୍ଲାଉଜ୍, ବାକି ସେଟା ବି ନାଇଁ ପାରେ। କାଟିକି ରଖିଛେଁ ଗୁଟେ ବ୍ଲାଉଜ୍ ପିସ୍ଟେ ଯେ କେତେ ଦିନ ହେଲାନ, ସେଟା ବି ହେନ୍ତା ପଡ଼ିଛେ। ତାପରେ ମୋରଟା ବି ନାଇଁନ, ତ ମୁଇଁ ତ ଏତେ ଦିନ ନାଇନ ନାଇନ ପଛେ କାଁ କରବ, ନିଜରଟା ନିଜେ ସିଲେଇ ନାଇଁ ହୁଏ କେତେବେଲେ। କିଏ ଗୁଟେ ଆନଲେ ତାରଟା ପଛେ ସିଲେଇ ହଉଛେ, ଆଉ ଇ ଲୋକରଟା କେତେବେଲେ ନାଇଁ ହେବା। ତ ଏଟା ଦେଖୁନ୍, ଆର୍ ଆଜି ଯେନ୍ ବର୍ଷା ହଉଛେ ନାଇଁ କେନ, ଫୁଟ୍ ଫାଟ୍ ଫୁଟ୍ ଫାଟ୍ କରୁଛେନ, କେନ୍କେ ଘରକେ ନାଇଁ ହେବାର୍ କି ଡାଁଣେକେ ନାଇଁ ହେବାର୍, ହେନ୍ତା ହଉଛେ। ଆର୍ କପଡ଼ା ଲତା ଯେହେଁ ତେହେଁ ତାମାନେ ପଡ଼ିଛେ, ଶୁଖବାର୍ ବି ନାଇଁ। ଏତେ ଜଣ ଲୋକର୍ କପଡ଼ା ଯେ ଯାର୍ କ୍ୱାର୍ଟର୍ ମାନକୁ ରାତିକା ଶୁଖଉଛୁଁ ବି, ଫେର୍ ବି ହେନ୍ତା ଉଦା ତାମାନେ ହଉଛେନ, ଛୁଆମାନଙ୍କରଟା ବେଶୀ ଯାଉଛେ ନା, ତ ହେଥିର୍ ଲାଗି। ତ ଏଇଟା ଦେଖୁନ୍, ମୁଇଁ ଫେର୍ ଅଧା ଅଧା ଇଞ୍ଚର ଚିହ୍ନା ଦେଇଛେଁ, ଆଉ ହେଥିରେ ମୁଇଁ ଏଇଟା ଷ୍ଟିଚ୍ ପକଉଛେଁ। ତ ମୁଇଁ ଟିକେ ଭଲ୍ ହେଲାନ, ପୁରା ଖରାପ୍ ହେଇଯାଇଥିଲା। ତ ଦେଖୁନ୍, ସିଲେଇ କରି ନେଇକେଁ ବହୁତ୍ ସିଲେଇ ଦେଲିନ ବି ସଜାଲା ଦିନୁ, ତ ହେଥିର୍ ଲାଗି। ତ ଦେଖୁନ୍, ପୁରା ସମାନ ହେଲା। ତାପରେ ଏଇଟା ମୁଇଁ ଆସିଲି, ମିଲ୍କି ଲାଗୁଥିଲା ତ ପଡ଼ି ପୁଡ଼ା ଯିବା ବୋଲିକି। ସେ ଆଇଲା ନିଆଁ ଟ୍ରାଇପଡ଼୍ଟା ପୁରା ଧରି ପକାସି। ତ ଭାବିଲି କପଡ଼ା ତ ଅଛେ, ତାପରେ ମୂଷାକାନି କରିଦେସି ବୋଲିକିରି। ଆଉ ମୁଇଁ ସେମିଜ୍ରେ ବି ମୂଷାକାନି କରି ପକଉଛେଁ। କେଭେ ତାଙ୍କର୍ ଥି ନାଇଁ କରିଥାଇ କହ ତ, ଏଇଟା ପହେଲା କରୁଛେଁ, କାଁ ବୋଲବି ଯେ କି ଜାନେ, ନାଇଁ ପଚରେଁ ବି। ଆଉ ପଚରାଲା ବେଲକେ ତ କଥା ସରଲା, ତାମାନେ କେତେବେଲେ ତ ମୁଇଁ ଫେର୍ ଜୁଗିଥିମି କେଁ। ତ ମେସିନ୍‌କେ ଆଏବାରଟା ଟାଇମ୍ ଲାଗ୍ସି, ଆଉ ଇନୁ ଯିବାରଟା ଟାଇମ୍ ନାଇଁ ଲାଗେ ସତେ। ଇନ୍‌କେ ଆସିକରି ବସିଥିମି କି ନାଇଁ କେଁ, ଯିଏ ଜଣେ ଆସ୍ବା କି କେନ୍ କାମ୍ ପଡ଼ବା, ବାକି ମେସିନ୍ ତଲ୍‌କେ କେତେବେଲେ ଆସି ନାଇଁ ହୁଏ। ହେଥିର୍ ଲାଗି ମୁଇଁ ନାଇଁ କେଁ ସିଲା ବସ୍ଲେ ଏକା ସିଲେଇ ଦେଇଥିସି ନ, ମୁଠେ ବି ନାଇଁ, କୋଉ ରଡ଼ି ରଡ଼ି କଥା ପଛେ ହଉଥିସି। ତ ଏଇଟା ଦେଖୁନ୍, ମୂଷା କାନି, ଭାବିଲି କି ମୂଷା କାନି ବ୍ଲାଉଜ୍, ସେମିଜ୍ ବନେଇ ଦେସି ବୋଲିକିରି। ତାହାଙ୍କୁ ଯଦି ଭଲ୍ ଲାଗ୍ବା ବୋଲେ ଆଉ ଥରେ କି ବି ହେନ୍ତା କରିଦିଅ ବୋଲବେ ତାର୍ ମାନେ। ତ ଆଉ ପଟି ଦେଲେ ଛୋଟ୍‌ଟା ନାଇଁ କେଁ ତଲ୍ ଆଡ଼ୁ ଟେକି ବି ହେଇଯାଏସି ଦେଖିବେ। ପ୍ରାୟ ଲୁକ ତ ଟେକି ବି ହେଇଥିସି। ତ ମୂଷା କାନି କରିଦେଲେ କାଣା କି ଡବଲ୍ ପଟି ଯଦି ହେଇଗଲା ତ ଆଉ ଟେକି ନାଇଁ ହୁଏନ ବ୍ଲାଉଜ୍ ଉପରକେ। ତ ଇଟା ପୁରା ବଢ଼ିଆ ଟିପ୍ସଟେ, ଯେନ୍ ମାନେ ବି କରୁଛନ୍ ନାଇଁ କେଁ, ତଲେ ଖାଲି ପଟି ଟିକେ ଦେଇ ଦଉଛନ୍ ନା, ନାଇଁ ତ ବ୍ଲାଉଜ୍‌କେ ମୁଡ଼ି ଦଉଛନ୍ ଟିକେ ଲମ୍ବା କରି କରି। ବାକି ଏନ୍ତା ମୂଷା କାନି କରିଦେବ କି ଡବଲ୍ ପଟି ଦେଇଦେବ ବେଲେ ନାଇଁ କେଁ ବ୍ଲାଉଜ୍ ତଲକେ ଥାଇକରି ବହୁତ ବଢ଼ିଆ ସେ ରହେସି, ସେପ୍ ଲାଗ୍ସି ତାର୍ ମାନେ। ଦେଖୁନ୍, ଏନ୍ତା କି କେତେ ଥର ମୁଇଁ ତାର୍ ମାନେ ଲଗାମି ଯେ ନାଇଁ କେଁ ଇ ସୂତା ଲଗାରେ ଏକା ମୋର୍ ଟାଇମ୍ ୱେଷ୍ଟ ହେଇଯାଏସି। ହେଥିର୍ ଲାଗି ମତେ ସୂତା ବି ଭଲ୍‌ଟା ଆନବାର୍ ଥିସି। ତ ଏଟା ଟିକେ ପୁରୁଟିଆ ରହିଛି, ହେଥିର୍ ଲାଗି ଏନ୍ତା ହଉଛି। ତ ଦେଖୁନ୍, ତାର୍ ଉପରେ ଆଉ ଗୁଟେଟା ମୁଇଁ ସିଲେଇ ମାରିଦେଲି। ଆଉ ଏଇଟା ଟାଇମ୍ ହେଲାନ 3 ବାଜିଲାନ, ପୁରା 3 ବାଜିଲା, 3 ଉପରେ ହେଇଗଲାନ। ତ ଏଇଟା ଦେଖୁନ୍, ସବୁ ତ ସିଲେଇ ସରିଗଲା। ଆଗ୍ ବି ଦେଖୁନ୍ ଜଏଣ୍ଟ ହେଇଗଲା ମୋର୍, କାଞ୍ଚ ପଟି, ବଟମ୍ ପଟି ସବୁ ତାର୍ ମାନେ ସରିଗଲା। ଆଉ ଏଇଟା ଖାଲି ମତେ କାଲ୍‌କେ ଗଲା ପଟି ବସାବାର ଅଛେ, ଆଉ ଯେ ସାଇଡ୍ ମାନେ ସବୁ ମୁଡ଼ି କରି ସିଲାବାର ଅଛେ, ତାର୍ ମାନେ ଖାକ୍ ସାଇଡ୍‌କେ, ଆଉ ଯେ ବ୍ୟାକ୍ ବସାବାର ଅଛେ। ତ ହଁ, ତ ବସାବାର ଅଛେ। ତ ଚାଲୁନ୍, ଆଉ କେତେ ଟାଇମ୍ ହେଇଗଲାନ। ଆଜି ଭିଡ଼ିଓ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ, ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ତ ଟିକେ ଲାଇକ୍ ଟିକେ କରିବେ ଆଉ ଟିକେ ସବସ୍କ୍ରାଇବ୍ କରିଦେବେ। ଆର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରିବେ, ଟିକେ ସପୋର୍ଟ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇଟା ରହେଲା ଖାଲି ଖନ୍ଦର ଜଏନ୍ କରା। ଭାବିଲି କି ଖନ୍ଦଟା ଟିକେ ଜଏନ୍ କରିଦେସି ବୋଲିକିରି ଇନେ ରଖିଦେମି ନ ବୋଲୁଥିଲି, ବାକି ଫେର୍ ଭାବିଲି କି ଫେର୍ କାଲି ଇଆଡ଼୍ ସିଆଡ଼୍ ହେଇଯାଇଥିବା। ତ ହେଥିଲାଗି ଖନ୍ଦ ଜଏନ୍ କରିଦେଲେ ପୁରା କପଡ଼ା ଯଦି ଛାଟିକି ଥିସି ନିକେ ଭଲ୍ ଲାଗ୍ସି ସିଲାବାର୍‌କେ। ଆର୍ ଲୁଚା କୁଚା ହେଲେ ଟିକେ ମୁଇଁ ଫେର୍ ଆଇରନ୍ ମାରିଦେସି କହ ତ, ମତେ ନିଜେକା ଭଲ୍ ନାଇଁ ଲାଗେ ସିଲାବାର୍ ଲାଗି। ତ ହେଥିର୍ ଲାଗି ମୁଇଁ ତାହାକେ ଆଇରନ୍ ମାରି ପକାସି, ତାପରେ ଯାଇକି ସିଲାସି ଯାରଟା ବି ହଉ ସେଟା। ତ ମତେ ନିଜେ ଏକା ସିଲାବାର୍‌କେ ଭଲ୍ ନାଇଁ ଲାଗେ, ତ ସୁନ୍ଦର୍ ବି ନାଇଁ ଦିଶେ ନା। ତ ଦେଖୁନ୍, କେଡ଼େ ସୁନ୍ଦର୍ ହେଇକରି ହେଇଛେ। ତ ବ୍ଲାଉଜ୍‌ରେ ମୁଇଁ ଆଗ ଯେନ୍ ରଖିଥିଲି ବ୍ଲାଉଜ୍‌ରେ ମାପି, ଆଗ ସିଲେଇ ସାରସି ଦୁଇ ସାଇଡ଼୍, ତାପରେ ଯାଇକି। ତ ଇହାଛିନି ଆଉ ସିଲେଇ ନାଇଁ ହୁଏନ, ହେନ୍ତି ବି 3 କି 3:30 ତାର୍ ମାନେ ହେଇଗଲାନ। ବସଲା ବେଲେ 3 ହେଲା, ଆଉ ଫେରି ଇଟା କରୁନ୍ କରୁନ୍ 3:30 ହେଇଯାଇଥିଲାନ। ତ ଇଟା ମୁଇଁ ଇନୁ ରଖିଦେଲି ସବୁ କପଡ଼ାକେ, ଆଉ ତାପରେ ଢାପି ଢୁପା ଦେଇକରି ମୋର୍ ମେସିନ୍ ଆଜିର୍ ଲାଗି ତାର୍ ମାନେ ଏତ୍‌କିନ। ତ ହେନ୍ତା ମୁଇଁ ଆସି ଯାଇକରି ଘରେ ନାଇକେଁ ମେସିନ୍ ଥିଲେ ଇଟା ନ ସୁବିଧା, ଆସି ଯାଇକରି କାମ୍ କରବ, ଆଉ ସବୁ ତା ଆଡ଼େ ତାର୍ ମାନେ ଦେଖି ବି ପାରବ। ତ ଦେଖୁନ୍, ଖରା ପୁରା ମୋର୍ ହେତେ ତ ଯାଉଛେ, ଆର୍ ଇହାଛିନି ଟିକେ ଖରା ପାଉଛେ ନାଇକେଁ ପୁରା ଭଲ୍ ଲାଗୁଛେ, ଯେନ୍ ଶୀତ୍ କରୁଥିଲା। ତ ଟିକେ ଟିକେ ଉଷୁମ୍ ଉଷୁମ୍ ବି ଲାଗୁଛେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।